ହ୍ୟାଲୋ, ହାଏ, ସମସ୍ତଙ୍କୁ ମୋର୍ ନମସ୍କାର। ଜୟ ମା ସମଲେଇ। ଇଟା ଆଜିକା ମୁଇଁ ଆସିଛେ ମୋର୍ ପାର୍ଟନର୍ ଘର୍ ଖେତ୍କେ। ମୋର୍ ପାର୍ଟନର୍ ବୋଲତେ ଆସ୍ବ ହୋ, ଚନା ଶାଗ୍ ଖାଏବ, ବହୁତ ବଢ଼ିଆ ଲାଗ୍ସି। ବହୁତ ତାକର୍ ଡୁଲିରେ ହେଇଛେ ପରେ ଯେ ମତେ କହିଥିଲେ, ସେଥିର୍ଲାଗି ମୁଇଁ ଚନା ଇଟା ଶାଗ୍ ଲାଗି ମୁଇଁ ଆସିଛେଁ। ଦେଖଉଛେଁ ତମକୁ, ଯେନ୍ ହିସାବେ ହେଇଛେ ଯେ ନି କହନ, ଦେଖିଦେଲେ ପୁରା ପେଟ୍ ପୁରି ଯିବା। ବହୁତ ବଢ଼ିଆ ହେଇଛେ ତାକର୍ ଡୁଲିର ଚନା ଶାଗ୍। ଦେଖିଦେବ ବୋଲେ ଡୁଲିରେ ପୁରା ସବୁଆଡ଼େ ଶାଗୁଆ ଦିଶୁଛେ। ଏ ବୁଆ, ମତେ ତ ଦେଖିକରି ପୁରା ପେଟ୍ ପୁରି ଯାଉଛେ। ଦେଖ, ସୁରଷୋ ଯେନ୍ ହିସାବେ ହେଇଛେ, ସୁରଷୋ ଯେନ୍ ହିସାବେ ହେଇଛେ, ଇଟା ଦେଖୁଛ, ପୁରା ଦେଖିକରି ପୁରା ପେଟ୍ ପୁରି ଯାଉଛେ। ତାପରେ ଇଆଡ଼େ ବି ଡୁଲିରେ ବି ଇଟା ହେଇଛେ, ବହୁତ ବଢ଼ିଆ ହେଇଛେ ସୁରଷୋ ଶାଗ୍ ମାନେ। ଇଟା ଦେଖ, ଚନା ଶାଗ୍, ସୁରଷୋ ଶାଗ୍ ପୁରା ସବୁ ହେଇଟା ହେଇଛେ। ପୁରା ପାକ୍କେ ମତେ ତ ଇନା ଦେଖିକରି ମତେ ଉନ୍ନି ଦେ ଏନ୍ତା ପୁରା ଲାଗୁଛେ ଯେନ୍ତା ହେଇଛେ। ଇଟା ଦେଖ, ପୁରା ସବୁ ଚାରିଆଡ଼େ ପୁରା ଦେଖୁଛ ଭାଇମାନେ, କେନ୍ତା ମସ୍ତ ହେଇଛେ। ପୁରା ଶାଗ୍ ଦେଖିଦେଲେ ପୁରା ଖୁସ୍ ହେଇଯିବ ଦେଖିକରି। ମୋର୍ ପାର୍ଟନର୍ ଇନେ କେନେ ଆଇଥିବେ, ମତେ ତ ଆସ୍ବ ହୋ ବୋଲିଥିଲେ, ମୁଇଁ ଆଇଛେଁ। ତାହାକୁ ମୁଇଁ କେନେ ଦେଖ୍ସି, କେନେ ବଇଥିବେ, ଆସିକରି ଖୁଜା ନୁରା ଟିକେ କରସି। ମୁଇଁ ଦେଖ୍ସି କେନ୍ ଆଡ଼େ ଗଲେ ଯେ। ମୋର୍ ପାର୍ଟନର୍ ହେନେ ଚନା ଖଉଥିବେ, ମୁଇଁ ଦେଖଉଛେଁ ତାହାକୁ। ଦେଖୁଛେଁ କାଏଁ, ତାକର୍ ଡୁଲିରେ ପୁରା ବହୁତ ଶାଗ୍ ହେଇଛେ। ହେନେ କେନେ ବସି କରି ଚନା ଖାଉଥିବେ ଯେ, ମୁଇଁ ପାଖ୍କେ ତାକର୍ ଯାଉଛେଁ। ହେ ଦେ ଆସ୍ଲେ ନ, ହେନେ ଖାଉଛନ୍ ହେଟା ଚନା। ବହୁତ ବଢ଼ିଆ ହେଇଛେ ଚନା ତାକର୍। ଯେତେ ଏରିଆ କରିଛନ୍ ଯେ କହେଲେ ନି ସରେନ, ପୁରା ଦେଖିକରି ଖୁସ୍ ହେଇଯିବ। କାଣା ହୋ, ଇଟା କାଁ କରୁଛ ପାର୍ଟନର୍? ହୋ, ହୋ, କାଣା କରୁଛ ଇଟା? ଜଲଦି ଆସ୍ବ ବୋଲେ ଲେଟ୍ କରସନ୍। ପଲାମା, ଡ୍ୟୁଟି ବି ପଲାମା। ହ୍ୟାଲୋ, ହାଏ। ଆପଣମାନେ ସବେ ଭଲ୍ ଥିବେ ବୋଲି ଆମର୍ ଆଶା ଅଛେ। ଆମେ ବି ଭଲ୍ ଅଛୁଁ। ଆରୁ ଇଟା ଆମେ ଆମର୍ ଚନା ଡୁଲିରେ ଏକା ଅଛୁଁ। ହନୁମାନ ମାକଡ଼ ଆଏସନ୍ ବୋଲି ମୁଇଁ ଘରେ ଖାଏସିଁ ଆର୍ ପଲେଇ ଆଏସିଁ, ଇନେ ଟିକେ ବଏସିଁ ଆର୍ ଯାଏସିଁ। ଦେଖ, ଇଟା ସୁରଷୋ ବହୁତ୍ ହେଇଛେ, ଚନା ବି ହେଇଛେ ବହୁତ୍ଟେ, ସେଥିର୍ ଲାଗି ଇନେ ଟିକେ ବସବାକେ ପଡ଼୍ସି। ମୁଗ୍ ମୁଗା ସବୁ ବୁନା ହେଇଛେ କିନି। ମୁଇଁ ବି ଆସ୍ଲେ ଆଗ୍ରୁ ଛୋଟ୍ ବେଲୁ ଆସେଁ ଇନ୍କେ ଯେ ଇ ଡୁଲି ମନକୁ ବସେଁ। ବସ୍ଲେ ବସିଥାଏଁ ଯେ ପେଟ୍ ପୁର୍ଲେ ଆଗ୍ରୁ ଉଠେଁ, ଖାଲି ଚନା ଆମେ ହେତେ ଖାଇଥାଉଁ ଆଗ୍ରୁ ବସି ବସି କରି। ଆର୍ ମୋର୍ ଇଟା ସେ କେନାଲ୍ ପାଇପ୍ ଯାଉଛେ ଦେଖ, କେନାଲ୍ ପାଇପ୍ ଯାଉଛେ ଇଟା। ଇଟା ପର୍ଛା, ଇଟା ସବୁ କୁଡ଼ିଛେ ଦେଖୁନ୍। ପୁରା ଡୁଲି ବରବାଦ୍ ହେଇଯାଇଛେ ଚନା। ଗଛ୍ ଫୁଟ୍ ବହୁତ୍ଟେ ଲାଗିଛେ ହୋ। ହନୁମାନ ଆଇଲେ ବି ଉତରେ ନାଇଁ ପାର ଇନୁ। ଇଟା ଦେଖ, କାଠ୍ କୁଟା ବି ଚିରା ହେଇଛେ, ଚିରି କରି ରଖା ହେଇଛେ ଆମର୍ ପୁଆଲ୍ ଗୁଡ୍ଡା ଭିତରେ। ସବୁଆଡ଼େ ଗଛ୍ ଖୁଟ୍ ମାନେ ବି କଟା ହେଇଛେ। ମୋର୍ ମ୍ୟାରେଜ୍ ଅଛେ କିନି ଆସ୍ବାର୍ ମାସେ, ସେଥିର୍ ଲାଗି। ଦେଖ, ଇଟା ସବୁ ପାଇପ୍, କେନାଲ୍ ଯେନ୍ ପାଇପ୍ ଯେନ୍ ପକେଇଛେ, ସବୁ ଇଟା କୁଡ଼ିଛେ। ଯଉଁ ଶାଗ୍ ଦୁରା ତୁଲମା ଯଉଁ।